ଏନ୍ତା ଆଜି କାଣା ହେଲା ଯେ ମୋର୍ ବହେନ୍‌କେ ମୁଇଁ ମନେ ମୁନା କରି କାମ୍ ନେ ଲଗେଇ ଦେଇଛେଁ। ତ ଚାଲ ଦେଖଉଛେଁ। ସୋ ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ତ ଆକ୍ଚୁଆଲି ଆମ ଘରେ ଗୋଟେ କ୍ୟାରମ୍ ବୋର୍ଡ ଖୁବ୍ ବଡ଼ଟା ଥିଲା, ବାକି ମୁଇଁ ମୋର୍ ନଜରେ ଖାନେ ପଡ଼ିଥେ, ମୁଇଁ ସୋର୍ ବି ନାଇଁ କରିଥେଇ। ବାକି ଆଜି ଯେନ୍ତା ଦେଖିନି, କାଁ ଖୁବ୍ ବୋରିଂ ଲାଗୁଥିସି, ମୋର୍ ଭଞ୍ଜା ଗୁଟେ ଆଏସନ୍, ଚାଲ ଖେଲବା ହେନ୍ତାରେ ବୋଲସନ୍। ଛାତ ଉପରକେ ଦୁଇ ଲୋକ୍ ଧରିକରି ଆନୁ ଆର୍ ଦେଖ ଖେଲୁଛୁଁ ଇଟା କ୍ୟାରମ୍ ବୋର୍ଡ, ଭାଇ ଖୁବ୍ ଭଲ୍ ଲାଗୁଥିଲା। ଇଆଡ଼େ ଯେ ଆମେ ଖେଲ୍ ସାରିଲା ପରେ ମୋର୍ ଭାଇ ମାନେ ଆଏସନ୍, ଦେଖୁଛ ଖେଲୁଛନ୍ ଇଟା, ବାକି ମାନେ ଏତେ ମାର୍ ଲାଗସନ୍ ଯେ ପାଗଲ୍ ହେଇଯିବ। ଖେଲବା ଖେଲବା ଲେଖା ଖୁବ୍ ମାର୍ ଲାଗସନ୍। ଇଲିଗର୍ ମାର୍ ଲଗାସନ୍, ତମେ ତ ପୁରା ହଁସବ ଯେନ୍ତା ମାର୍ ଲାଗସନ୍ ଯେ ନାଇଁ କହନେ। ଉତ୍ପାତ ପୁରା ହେଇଦେସନ୍ ଖୁବ୍ ଖେଲବା ଖେଲବା ନେଖା। ତ ଆକ୍ଚୁଆଲି ମୋର୍ ବହେନ୍ କହେନି, ତୁଇ ଯଦି କାମ୍ କରବୁ ବଏଲେ ତତେ ମୁଇଁ ମିଠା ଦେମି ଖାଇବା ଲାଗି, ତୋର୍ ଫେଭରେଟ୍ ମିଠା ବଏଲା କେ ମୋର୍ ବହେନ୍ ସତେ କେ ବଲସା ତ କୁସର୍ ମାଡ଼େ ହଁ ବଲସି। ଦେଖ ହୋ, ଦେନି କିନି ମିଠା। ଯଦି ନାଇଁ ନା ବଏଲେ ମୋର୍ ବହେନ୍‌କେ ପୁରା ଠକେଇ ଆଗର୍ ପୁରା ମନେ ମୁନା ଦେସି ହୋ, ମକେ ତ ଖୁବ୍ ଠକରି ବଲସି ମୋର୍ ବହେନ୍, ପାଗଲ୍ ହେଇଯିବେ କଥା ଶୁନଲ ବଏଲେ। ତ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାଟା ନି ଭୁଲବେ। ଜୁହାର, ଜୟ ମା।